ବାବୁ। ସାଙ୍ଗ ଖୋଜୁଥିଲେ ନା, ସାଙ୍ଗ। ଏଇ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆମେ ଭଲ୍ ଅଛୁଁ। ସକାଳୁ ସକାଳୁ ରେଡି ହେଇଛୁଁ, ବାହାରି ଯାଇଛୁଁ। ଯେ ଆମର ବସ୍ ଭାଗିଦେଲା ନା ବେଟା। ଆରେ। ହେଁ? ଆଜି କେତେ ଘଣ୍ଟା ଯିମୁ? ଏଖେନ୍ ଯିମୁ, 7 ବଜେ ଅଛି। ନି ଖାଏ କହେଲା। ଏ, ସକାଳୁ କାଇଁ ଲାଗୁଛି? ତମର ବସ୍ ପଲେଇଗଲା, 6 ବଜେନୁ ବସ୍ ଗୁଟେ ଥିଲା ଯେ ଆମେ ନି ଜାନି, 6 ନି ବଜୁଥିସି ଆଉ ଭାଗିଦେଲା। ତ କାଁ କରମୁ, ଆଉ ଗୁଟେ କିନ୍ଦିରି କରି ଯିଏ ଲାଗ୍ବା, ଏଖେନ୍ ସୁନ୍ଦରଗଡ଼ ବାଟୁ ଡାଇରେକ୍ଟ ଝାରସୁଗୁଡ଼ା ପହଞ୍ଚି ଯାଇଥିତୁ। କାଁ କରମୁ? ଏଇ ଯିମା ଯେ ବସ୍ ଟା ଆଇଲେ ତ ଯିମୁ। ଖାଇବୁ କି? ଦେଖ ତ, ମୁଇଁ କହେଲି ବେଲେ ନି ବନା କହେଲା। ଯାଉଛେଁ ବନା। ଏ, ଚୁପ୍, ଚୁପ୍। ସକାଳୁ ସକାଳୁ କାନ୍ ଫଟେଇ ଦେଲାନ। ଚଲ୍ ବନେଇଦେବି। ମ୍ୟାଗି ଟିକେ ବନମା, ଖାଇ ଖୁଆ କରି ହେଲେ ଯିମା। ବସ୍ ତ ପଲାଲା। ମ୍ୟାଗି ହେଲା କି? ବାବୁ ମ୍ୟାଗି ଖାଇକରି ଯିବା କହେଲା ଆଉ ବସ୍ ପଲେଇଗଲା। ସେଟା କାଁ କରୁଛୁ? ରଖ, ସେଟାକେ ଦେଖ ରେ, କିଲେ କିଲେ ସାରି ଦେଲାନ। ତ ଆମେ ବାହାରି ଯାଇଛୁଁ, 7 ବଜିଆ ବସ୍ ଥି ହେଲେ ଯିମୁ ଏଖେନ୍। ବାକି ଏତ୍କି ଯେ ସୁନ୍ଦରଗଡ଼ ବାଟୁ ଯିଲା ବା। ଆଉ ଆପଣମାନକେ ନି ବତେଇ କାହିଁ ଯିମୁ ଯେ, ଦେଖୁନ୍, ଆପଣମାନେ ଜାନବେ ନା ପଛେ। ତ ନି ବତାବାର୍। ବାକି ବାହାରିଛୁଁ ସକାଳନୁ। ଏଖେନ୍ ଏଇଟା ଜଷ୍ଟ ସକାଳ ହଉଛି। କାଣା ଧନିଆ ପତ୍ର ଆନି ଯାଇଛୁ? ବସ୍ ମିସ୍ କରିଦେଲୁ। ତାରପରେ ଆମର୍ ଗାଁର ଅଟୋରେ ଆସ୍ଲୁ ସୁନ୍ଦରଗଡ଼ ଯାକର୍। ତାରପରେ ସୁନ୍ଦରଗଡ଼ନୁ ଡାଇରେକ୍ଟ ଝାରସୁଗୁଡ଼ା, ଝାରସୁଗୁଡ଼ାନେ ବାବୁକେ ଭୋକ୍ ଲାଗୁଥିଲା ତ ସେ ଖାଏଲା। ତାପରେ ଇଟା ଆମେ ଚଘିଛୁ ସମ୍ବଲପୁର ଯିବାର୍ ଲାଗି ବସ୍ରେ। ତ ଏଇଠାନେ ସମ୍ବଲପୁର ଫେର୍ ଆଉ ଗୁଟେ ବସ୍ ଧରୁଛୁ, ଲୋକାଲ୍ ବସ୍। ତ ଠିଆ ହେଇକରି ଯିଲା ବା କହିଲେ, କାହିଁକି ସିଟ୍ ନି ଥି। ତ ଏଇଟା ଭିଉ ଦେଖେଇ ଦଉଛେଁ ଆପଣମାନକେ, କିଏ କିଏ ଦେଖିକିରି ଜାନିଥିବେ ହେଲେ ଜାନିଥିବେ। ତ ଆମେ ପହଞ୍ଚୁଛେଁ, କେନେକେ ଯାଉଛୁଁ ଆପଣମାନକେ ଦେଖାବି ଡାଇରେକ୍ଟ। ଆଉ ମୁଇଁ ଠିଆ ହେଇଥିଲି, ଆଉ ବାବୁ ବସିଥିଲା। ଏ ମାମା, ଦେଖ। ହଇ, ହଇ। ନି, ଏଖେନ୍ ଚାହା ନି ପିଏ। ହଁ। ପହଞ୍ଚୁନ୍ ପହଞ୍ଚୁନ୍ 12 ବଜିଗଲା। ତ ଆସୁନ୍ କି ଇଟା ନାସ୍ତା ଖାଇ ପକ, ଭୋକ୍ ଲାଗୁଥିବା କହିଲେ। ତ ଇଟା ବନା ହେଇଛେ ସିଝା ମଡ଼ା ଆଉ ସେଓ କଟା ହେଇଥିଲା, ସେଟା ଆମେ ଆନିଛୁଁ ବାର ଦେଖା। ତ ଏଇଟା ଆସିଛୁଁ ମୋର୍ ବହେନ୍ ଘରକେ, ମାନେ ଯୁଯୁମରାକେ। ତ ତାର୍ ଛୁଟି ହେଇଛେ ବେଲେ ଆଇଛୁଁ ଭେଟ୍ ହେବାର୍ ଲାଗି। ତ ଏନେ ଛୁଆମାନେ ଖେଲୁଛନ୍। ସାଙ୍ଗ ଖୋଜୁଥିଲେ ନା, ସାଙ୍ଗ। ଏଇ। ନେଇ ଦେମୁ। ଓହୋ, ହଁ ତ ନା? ଏଟା ଗୁଟେ ତୁଲୁ। ମୁଡ଼େଟା ଫଲିଛି। ହଁ ତ ନା? ମା, ଏଇଠାନେ ବି ଗୁଟେ ଅଛି। ମାଖନ ଗଛ। ସେ ମାନେ ସେ ଥର ଘାନି ଯାଇଥିଲୁ। ସେଗୁରା କାହିଁ ଗଲେ? ସବେ ପଲାଲେ କେଁ? କଖାରୁ ତ ଭରିଛେ ପୁରା। ହଁ। ଯେତ୍କି ଅଛେ ଯେ କହିଲେ ନି ସରେ। ସର୍, ଇଟା ନୁହେଁ ଗୋ, ଦେଖଲା କେନ୍? ଇଟା ଦେଖଲା କେନ୍? ଫୁଲ୍ ଗୁରା ବଢ଼ିଆ ଫୁଟିଛେ। ଗୁଲାପ। ହେନର୍ ଗୁଲାପ। ଇଟା କାଁ ବରି ପକେଇଛ? ଝିଅ, ଇଟା କାଁ ବରି ଏ କହୁଛେ? ଭାତ୍ ବରି କି ଲିଆ ବରି? ଓ, ଚାଉଲ୍ ବରି ଏ। ହଁ, ହଁ, ହଁ। ଥଣ୍ଡା ହେଇଯିବା କାଏଁ? ଓ ସନ୍ଧ୍ୟା। ଏ ଦେ, ଗରମ କଲେ ତ ଦେବି ରେ ତତେ। ବାବୁ ଖାଇବୁ? ନାଇଁ ଖାଏଲା, ମୁଇଁ ଖାଇଦେବି। ଆଉ କେନ୍ତା ଲାଗ୍ବା? ଭଲ୍ ଲାଗୁଛେ। ହଉ, ତପୁଛେ ହେଥିର୍ ଲାଗି। ପି ଦେଖ। ହେଁ? ପି ଦେଖ। ପିଇ ପାରଲେ ତ, ନିଆ ତ ପିଏ। ଗିନାସେ ଦେଲେ ଠିକ୍ ପିଇଛୁ, ତ ମସ୍ତ ପିଇବି କହେଲୁ। ନାଇଁ, ଚାହା ମୁଢ଼ିଟା ତାର ଫେଭରେଟ୍। ରାତିର୍ ଖାନା କାଣା ଏ? କି ଶୁଇଯିମା ହେନ୍ତା? ରାତିର୍ ଖାନା, ସବୁ ଅଛେ ଆର୍। ରାତିର୍ ବେଲା ଖାଇ ନି ହୁଏ ବେଶୀ। ହଁ ତ। ହେନ୍ତା ତ ପେଟ୍ ଭରି ଗଲାନ ବେଲେ ଆଉ। ଓ, ତାକର୍। ଏଟା ଇଭିନିଂ ଟାଇମ୍ର ଟିକେ ଖାନା ପିନା ସରଲା, ଆଉ ଏଠାନେ ନନି ଛୁଆ ଦେଶଭକ୍ତି ଗାନା ଥି ଡ୍ୟାନ୍ସ କରୁଥିଲା ଯେ ମୁଇଁ ମ୍ୟୁଟ୍ କରିଦେଇଛେଁ। ଆଉ ସେ ବସିଛନ୍ ଟା ମୋର୍ ବହେନର ଶାଶୁ ମା, ଆଉ ଇନେ ଶୁଇଛନ୍ ଟା ତାର୍ ଡେଢ଼ ଶାଶ୍, ଆଉ ଏଟା ତାଙ୍କର୍ ବେଟି ଛୁଆ, ମାନେ ମୋର୍ ବହେନର ଭାଞ୍ଜି। ତ ସଭେ ମସ୍ତି କରୁଛୁଁ ବସିକରି ଏଠାନେ, ଦେଖୁଥିଲୁ ଡ୍ୟାନ୍ସ କରୁଥିଲେ ବେଲେ। ଆଜିର୍ ବ୍ଲଗ୍ଟା କେନ୍ତା ଲାଗଲା ଯେ ପ୍ଲିଜ୍ କମେଣ୍ଟ କରିକିରି ଜଣାବେ। ଆଉ ରାତି ବି ହେଇଗଲାନ, ଏଖେନ୍ ଖାନା ପିନା କର୍ମୁ। ଆଉ ବେଶୀ ମୁଇଁ ଭିଡ଼ିଓ ନି କରିନ, କାଏଁକି ଆମେ ତ ଆସିଛୁଁ କୁନୁଆ ବହେନ୍ ଘରକେ, ତ ଟିକେ ଟାଇମ୍ ସ୍ପେଣ୍ଡ କରୁଥିଲୁ କଥାବାର୍ତ୍ତା, ତ ମୁଇଁ ବେଶୀ ଭିଡ଼ିଓ ନି କରି, ଫିର୍ ବି ଟିକେ ଟିକେ ଭିଡ଼ିଓ କଲି। ତ ପ୍ଲିଜ୍ କମେଣ୍ଟ କରିକିରି ଜଣାବେ, ଆଉ ଭଲ୍ ଲାଗଲେ ଲାଇକ୍ କରବାର୍ ଲାଗି ନି ଭୁଲବେ। ତ ଯେନ୍ ମାନେ ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ରହୁଛେ, ନେକ୍ସଟ ବ୍ଲଗ୍ରେ ଦେଖା ହେମା। ଟାଟା, bye bye, good night.